ମା, ଖୁରଗିନା ଏତେଟେ ଗଦା ହେଇଛେ, ମନୋଜଟା ଗଲେ କାହିଁ ଗା? ତ ଦେଖସି ଟିକେ। ମା, ମନୋଜଟା ବସିକରି ଇନୁ ଗାନା ଶୁନୁଛେ, ରହ। ରହ, ତୋର ଗାନା ଛଡ଼ା, ତୋର ଗାନା ଶୁନବା ଛଡ଼ା। ଖୁରଗିନା କିଏ ମାରିବା? ବସିକରି ତମେ ଗାନା ଶୁନୁଛ, ୟୁଟ୍ୟୁବ ଦେଖୁଛ, ହେତେ ଖୁରଗିନା ଗଦା ହେଇଛେ ଆରୁ। ସାଲା ହାତଟା ବୁଲେଇ ଦେଲା ରେ ବୁଆ। ଯା, ମାଜବ ଯା। ଖୁରଗିନା ମୁଇଁ ମାଜବି? ହଁ, ତୁମେ ମାଜବ, ଯା, ମାଜବ ଯା। ତାତେ କାଁ ରାଗିଛେ ରେ ମୁଇଁ? ତମ ଖୁରଗିନା। କାଁ ନା ରେ? ଏ କି ରାତେ ନା ମତେ? ହାଁ? କାଁ କରମି ରେ ଇଟା? ମାଜ ଖୁରଗିନା ଜଲଦି। ଇଟା ମୁଇଁ ଧୁଇମି? ହଁ, ଧୁଅ, ଜଲଦି ଧୁଅ। କାଣା କରବୁ? ତମେ ଧୁଅ ଜଲଦି ଖୁରଗିନା, ଜଲଦି ଧୁଅ। ଏ ମା କାଲି, ତୁଇ ଯା। ହଁ, ମୁଇଁ ଯାଉଛେଁ। ମୋର୍ ଆବାର୍ ତକ୍ ଖୁରଗିନା ସବୁ ମଜା ସରିଥିବାର କଥା। ଠିକ୍, ମଡ଼ିଆ ମାରମି କା? ଖୁରଗିନା ମାଜ। ଆଉ ବି ବହୁତ କାମ ବାକି ଅଛି। ଚାଲ ମାଜ। ଯା। ଭଗବାନ ସବୁ କରବୁ, କାରେ ଘରେ ଏନ୍ତେ କାନିଆ ନାଇଁ ଦେବ। ଏତେ ଅତ୍ୟାଚାର ମୁଇଁ ନାଇଁ ସହି ପାରେ ନା। ଇ ଖୁରଗିନା ପରେ ମୁଇଁ ପିଲାନ। ଶୁନ୍ ତ, ଇଟା ଆଗରେ ଧୁଆ ହେଇଛି, ଇଟା ତ କାଲେ କାଲେ ନେଇକରି ଘରେ ରଖିଦେବି ବୋ। କାଲେ କାଲେ ନେଇକରି ରଖିଦେବି ଘରେ। କାଁଟା ଦୁଃଖ ହେଇଗଲା ରେ ବୁଆ। ଘରର ମାଇଝି ମତେ ବନେଇଛେ ହୋ। ଜୟ ଶନି ତ ଘରେ ନାଇଁ ନ ବୁଆ। କାଲେ କାଲେ ଟିକେ ଥଣ୍ଡା ପବନ ଆଡା। ଗାଛ ଖୁଟର ହାବା ମାରୁଛେ ନାଇଁ କାଁ? ହାବା ଟିକେ ଖାଇକିରି ଆସିବୁ। କାହିଁ ଯାଉଛ, କାହିଁ ଯାଉଛ? କାହିଁ ଯାଉଛ? ଗାଁ ପାଖରେ ଯାଉଛେ, ଯିବୁ। ଇଟା ଝାଡୁ କିଏ କରବା? ହାଁ? ଇଟା ଝାଡୁ କିଏ କରବା? ଇଟା? ହଁ। ମୁଇଁ ନାଇଁ କରେ। କିଏ କରବା? ଇଟା ଆମର ପରମ୍ପରା କି ନାଇଁ ନା ରେ? ଇହାଦେ ତମର ପରମ୍ପରା ମୁଇଁ ବତଉଛେଁ। କରବ କି ନାଇଁ କର ଝାଡୁ? ନାଇଁ କର। ନାଇଁ କର। ଝାଡୁ ନାଇଁ କର। ମାରି କରି। ଝାଡୁ ନାଇଁ କର। ମାରି କରି, ମାରି କରି। ଏ ଛାଡ଼ ରେ, ଏ ଛାଡ଼। ଏ ସବୁ ମତେ ମାରଲା ନା। ମତେ କାଁ ମାରୁଛୁ ବେ? ଝାଡୁ କିଏ କରବା? ତାର ବୁଆ କରବା ଯା। ଝାଡୁ କର, ନାହେଲେ ଫେର୍ ମାର ପାଇବ ଇହାଦେ। କନିଆ ମତେ ମାର କରିଛେ, ଆରେ ଝାଡୁ କର, ବାର୍ତନ ମାଜି, କପଡ଼ା ଶୁଖା କରି ନାଟକ କରୁଛୁ କାଁ? ହଁ, କରବାର୍ କେ ପଡ଼ବା, ସବୁ କରବାର୍ କେ ପଡ଼ବା। ଚାଲ ଝାଡୁ ମାର, ନାହେଲେ ମାର ପଡ଼ବା ଫେର୍। ଏ ମା, ଦୂରେ, ଝାଡୁ ମାରଲା ନା ବଚ୍ଚା। ଝାଡୁ ମାରମି ରେ ମୋର୍ ମା। ଗାଡ଼ରେ ମାଇଝି ଡାକି କରି ବରବାଦ କରିବି ମୁଇଁ। ଆମ ବାପା, ଆମ ମା ଠିକ୍ କହୁଥିଲେ, ଇ ସମ୍ବଲପୁରର ମାଇଝି ନାଇଁ ରଖବୁ ବୋଲି। ଇ ସମ୍ବଲପୁରର ମାଇଝି ରଖି କରି ଆମର ଜିନ୍ଦଗି ବରବାଦ ହେଇଗଲା ନି କାଁ ହୋ। ଏ କାଲି ଗଲେ ପାର ଦିନେ ଆମର ଗାଁକେ ପାଲାବାର ଅଛି ନାଇଁ। ଝାଡୁ କରେଇ କଲାନ, ବାର୍ତନ ଧୋଇ କଲାନ। ଆମ୍ମା ବା, ଆମ୍ମା, ମୁଇଁ ଆସୁଛି ଆମ୍ମା। ଏ ବୁଆ, ଏ ସାଲା ରେ, 12 ବାଜିଗଲା, ମାମୁଁ ବି ଦୁକାନ ବନ୍ଦ କରିଦେଇଥିବା। ମା, ଗୋ ମା, ମା ବି ନେଇନ, ଗୋଡ଼ରେ ଚାବି ବି କେନ ରଖିଦେଇଛି। କେନ୍ କେନେ ରଖିଦେଇଛି, ଚାବି ବି ନେଇ ବା। ଛି। ଚାବି ବି କେନ୍ କେନେ ଲୁକେଇ ଦେସି କି? କାଁ ମାନେ ରଖିଦେଇଛି। ମୋର୍ ମୁଡ୍ ଖରାପ ହେଲାନ, ରାହୁଲକେ କଲ୍ କରସି ଟିକେ। ହେ ଭାଇ, ଖର୍ଚା ଖୁର୍ଚି କରବା। 12 ବାଜିଗଲାନ, ସେ ମୋର୍ ମାମୁଁ ଦୁକାନ ବନ୍ଦ କରିଦେଇଥିବା। ହ୍ୟାଲୋ। ହଁ, ହ୍ୟାଲୋ। ହଁ ଦୋସ୍ତ। ହଁ ରେ ଭାଇ, ମୋର୍ ମା ବି ନେଇ ପଲେଇଛେ ନା ଚାବି। କାଣା କହେମି ରେ ଦୋସ୍ତ, ତୋର୍ ଯେନ୍ତା ମୋର୍ ବି ହେନ୍ତା ରେ। କାଣା କହେମି ରେ ଦୋସ୍ତ, ମୋର୍ ବୁଆକେ 10 ଟଙ୍କା ନ ମାଗଲି ଯେ, ଇ ଦୁନିଆର ଯେତେ ଭାଷା ସବୁ ଶୁନେଇ ଦେଲା ରେ ମତେ। ମୋର୍ ବୁଆ ପୁରାପୁରି ପରମ ସେଟା ଗୁଟେ ଏ। ଶୁନ୍, ଶୁନ୍, ମୋର୍ନୁ ଗୁଟେ ପ୍ଲାନ୍ଟେ ଅଛେ, ତୁଇ ଆ, କୁନିଆକେ ଆ, କଥା ଲାଗ୍ମା। ହଁ, ଠିକ୍ ଅଛେ, ମୁଇଁ ଯାଉଛେଁ, ହେଲା। ହଁ, ହଁ। ଯାଉଛେଁ, ଯାଉଛେଁ। ଆରେ ଜୁନି ନ ଏତେ ବେଲୁ କାହିଁ ଗଲା ହେଇ? ହଁ, କସମ। କେତେ ବେଲ ଆଉଛୁ, ଆଉଛୁ। ଓ, ତୋତେ ଏତେ ବେଲ ଲାଗ୍ସି କେଁ? ପକେଟ୍ ଖୁଲି ଅଛେ, ଦେଖୁଥିଲି, ନି ପାଇଲି। ଲଗା, ଲଗା, ଫୋନ୍ ଲଗା। ହଁ, ମୋର୍ ମାର୍ ମୋବାଇଲ୍ କଲ୍ କରୁଛି। କଲ୍ ଦି କର୍। ହଁ, ମୁଁ ବି ପୁରା ଲେବଲେଇ ଯାଉଛି, ବୁଝିଛୁ। କଲ୍ ଦି କର୍, କଲ୍ ଦି କର୍। ଧର୍, ଧର୍, ଧର୍। କହ, କହ। ବାପ ରେ ବାପ, ଭଗବାନ କରୁ ଏନ୍ତା ଲୋକ୍ ମନୁଷ୍ ଜନମ୍ ନାଇଁ ନେବାର କଥା। କିଏ ଗୁଟେ ଫୋନ୍ କଲାନ ବୋ? ଏ ରାହୁଲ। ହ୍ୟାଲୋ। ଆରେ ରିଷି କହୁଛେଁ ମୁଇଁ। ଏ କାଣା କହୁଛୁ ରେ ଭାଇ? ଆରେ ୟାର ନାଇଁ କହ, ମତେ ଯେନ୍ ହାଲତ କଲାନ ମୋର୍ କାନିଆ ନାଇଁ କେଁ। ଯାତେ। ତୁଇ ତ? ଆବ ମୁଇଁ, ତୁଇ ତ? ଏଇ ସାମାନଟା ରେ। ମଗାବୁ ତ? ହଉ। ମୁଇଁ ମଗାମି। ଦେଖମା ବୋ, ଆଉଛେ ମୁଇଁ, ଆଉଛେ ହେଲା। ହଉ, ହଉ, ରହିଲି। ଜୟ ଶ୍ରୀରାମ। ଜୟ ତିରୁପତି ବାବା ରେ। ତିରୁପତି ବାବା ରେ ଖାଲି କହୁଛି। କି ଜାନେ? ମୁହଁ କାଏଁ ହେଲେ ଶୁଖି ଯିବ ତ? ଆମର ଏନ୍ତା ଶୁଖି ଯିବ, ମାଣ ମୁଣି ଖାଇ ଖା କରା ହେଇଗଲା ଲାଗୁଛି। କାଣା ମୁହଁ ଶୁଖାମି ରେ ଭାଇ, କାଣା ଗୁଟେ ଖର୍ଚା କରମି କହୁଥିଲ ରେ। ଉଷୁନା ପିଇଯିମା ୟା, ଖରା ହଉଛି। ଖରା ତ ହଉଛି। ଉଷୁନା ପିଇଲେବୁ ତ? ହଁ, ଚାଲ। ଉଷୁନା ପିଇଲେବୁ? ଚାଲ। ବିଡ଼ି ପି ବସଲାନ ରେ। କौन था? ମୁଡ୍ ଖରାପ ନାଇଁ କର, ହେଲା। ଘରେ ଗୁଟେ ଅଛେ ଖରାପ କଲା ନା ମୁଡ୍, ତୁଇ ବି ମୁଡ୍ ଖରାପ। ବୁଝି ନା ହେଲା ତ ପି ନା ବେ। ବାଟର ବାଟର ଖାଲି କାଲା ନା। ଜଲଦି ପିଅ ଆର୍ ପଲ। ଚାନା 10 ଟଙ୍କାର ଦେବ। ବୁର୍ଲା ପୁଲିସ ଖୋଜୁଛ? ବୁର୍ଲା ପୁଲିସ ଖୋଜିଲା ନା। ଚେକିଂ। ଆମକୁ ଆନ୍ଧ୍ରା ପୁଲିସ ଖୋଜିଲା ନା ହୋ। ନା ରେ ବାବା। ଇ କାମ କାର ଘର କେ ଢୁକଲା ନ, କାର ତ ଛେଡ଼ାଲା ନ କି କାକେ? ହଁ, ଚଲ, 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 ଚଲ। ଇତାର ସେ ମୁହଁ ଲାଗବା ତ ବେକାର। ତାର ଲାଗି ଦେରେ ନାଇଁ ତ। ମିନ କଡ଼, ମିନ କଡ଼, କାମା କଡ଼ ବଡ଼ା ବଡ଼ା କରୁଛି। ମାଙ୍ଗତ୍ରିଆ ବାଗର ଦିଖଲା ନ ନା, କୁଛ ନା ବି ନାଇଁ ଦେଲା ନ କି। କଣ ମନେ ତେଡ଼େ ମେଡ଼େ କୁରକୁରେ ଖାଇବୁ ଯା। ତେଡ଼େ ମେଡ଼େ, ତେଡ଼େ ମେଡ଼େ କୁରକୁରେ ଖାଇବୁ ଯା। ଆଜି ଟିକେ ଲଙ୍କର ଭଲ ହଉଛନ। ଚାଲ କିନା, ଗିରିଜା, ଗିରିଜା, ଗିରିଜା। ଶୁନ, ତୋର ଷ୍ଟୋରି ଟିକେ କହ। ଷ୍ଟୋରି କାଣା କହେମି ରେ? ତୁମର କନିଆ ନାଇଁ କେଁ? ସକାଲ ପାଇଲେ ନାଇଁ କେଁ? ଝାଡୁ କରାଉଛେ, ବାର୍ତନ ଦେଉଛେ, କାଣା କହେମି ରେ ଭାଇ ଜି? ଏତେ ଅତ୍ୟାଚାର କିଏ ନାଇଁ କର। ଇ ଗାଁର ମାଝି ରଖିକରି ବି ବରବାଦ ହେଇଗଲି। ଶୁନବାକେ ଯାଉଛୁ? ହଁ। ଏ ଦେଖ। କାଲେ କାଲେ ତ ଠାକି ଦେବି ରେ ବୁଆ। ବୁଆ ଆସିଲାନି ରେ। ଏତ୍କି କାଡ଼ା ଦି ଯାଇଥିଲି, ତୋର୍ ଲାଗି ତରବୁଜ ଆନି ଯାଇଥିଲି ରେ। ସେ ଦୁକାନ ବାଲା ବି ଦୁକାନ ବନ୍ଦ କରିକିରି ପଲେଇ ଗଲା, ମତେ ଝାଉ ମାରି ଦେଇଛି ରେ ଭାଇ। ଏ ବା, ତମକେ ଝାଉ ମାରିଦେଲା? ହଁ। ଏ ତ ଚାଲ, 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 ଫ୍ରିଜରେ ଥଣ୍ଡା ପାଣି ଅଛେ, ଲେମ୍ବୁ ପାଣି ଅଛେ, ଗୁଲି କରି ପିଆମି, ଚାଲ। ଯେ ପାନି ପିଲାବୁ ତ? ହଁ, ଚାଲ, ପାନି ପିଏଇଦେମି ଗୋ, ଲେମ୍ବୁ ପାନି ଗୁଲି କରି। ଯେ ନିଲୁ? ହଁ, ନିଲୁ, ଚାଲ। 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 ଆଇୟୋ, ୟେ ବୁଆ। ଆଇୟୋ ମା! ତାର ଗାଁକେ କିଏ ବି ନାଇଁ ଅଛି, କାନି ମୁଇଁ ଯାଉନି, ଯାଇନି। ଜଲଦି ଭାଗ। ମୁଇଁ ପାଲାମି ଆମର ଗାଁକେ। ଯା ପଲା, ଇହାନ ପଲା। ସବୁ କରବେ ରେ ଭାଇ, ସମ୍ବଲପୁରୀ ମାଇକି ରଖବୁ ନାଇଁ। ବୁଆ, ମରିଗଲି ବୁଆ। ନା, ଶୁନ ଇଆଡ଼େ। କାଣା ହେଲା ରେ? ଛୁଆକେ ଧର ଆର୍ ଯା। ଇଟା ମୋର୍ ଛୁଆକେ ଧରିକି ଯିବି। ହଁ, ତମେ ଛୁଆକେ ଧର ଆର୍ ଇଆଡ଼େ ଯା। ଇଟା ମୁଇଁ ଜନମ କରିଥିଲି କାଁ? ହଁ, ତମେ ଜନମ କଲ, ଯା ଧରିକି ଯା। ମୁଇଁ ଯାଇ ଧରିକି ଯା। ତ ଠିକ୍ ଅଛେ, ତୁଇ ଚାଲ୍, ମୁଇଁ ଯାଉଛେ, ଚାଲ୍। ଯା, ତମେ ପଲା। ତ ତୁଇ ଯା ରେ ଭାଇ, ତୋର୍ ଘରକେ ଯା। ଏଟା। ତୁଇ ଗାଡ଼ି ନେଇକି ଯାଉଛୁ, ଯଦି କାଲେ କାଲେ ଘରେ ଥିବି ତୋର୍ ମା ସାଙ୍ଗେ, ହେଲା? ଯା, ମାନିକି ଯା। ଆଇୟୋ, ଆଇୟୋ ମା, ଆଇୟୋ ଅମ୍ମା, ଗାଦି ଦେଲା ରେ। ଅମ୍ମା, ଆଇୟୋ ଅବ୍ବା, ମରିଗନି ଗୋ ବୁଆ। ଏନ୍ତା କେ ମାରସି ରେ ଭାଇ, ଚାକି ବେଲନା ନେ ମାରଲାନ, ଝାଡୁ ଦି ମାରଲାନ। ଏ ଗାଁ ପିଲା ଦେଖିଆ ତ ଦେଖିଆ, ସବୁ କରବୁ, ଗାଁନ ଟୁକେଲ ବିଆ ନାଇଁ ହେବୁ। ଏନ୍ତା ଗୁଲଗୁଲା କରୁଛେ ଭାଇ, କାପଡ଼ା ଗଜେଇ କଲାନ, ଝାଡୁ ମାରେ କଲାନ। ପିଠି ତ ମୋର୍ ଚାକା ବେଲନି ହେଇଛି ଖାଲି। ପିଠି ପିଠି ରେ ଖାଲି ମାରୁଛେ।